କେନ୍ ଗୁଟେ ମରତା ବେଲେ ଥାଲି ଖଡ଼ି ଗୁଟେ ମିଲତା ବୋଲୁଛେ। ମରବା, ମରବା। ମାମୁଁ ଗୋ, ହେ କହିଥିନି କଥା ଗୁଟେ ମା, ଆନି ଦେବ ଚିନା ଗୁଟେ ଗୋ, ଆନି ଦେବ ଚିନା ଗୁଟେ। ସେଟା। ତୋର କାଁଟା? ର, ଆମର କୌଠନର ବୁଆ ଆଇଛନ୍। ଘୁଚି ଦିଅ ହୋ, ପଇସା ଦେବା ଲାଗି। କେନ୍ ଆଡ଼େ ଯେ ବତାବୁ ନା ଗା? ମୋବାଇଲ ନମ୍ବର ଦି ଆସିଛନ୍। ଏନେ ତେନେ ନା ଗା ବାବୁ। ସେ ଆମର କୀର୍ତ୍ତି ହାତୀ। ହଁ, ହଁ। ଛତିଗୁଡ଼ାର। ହଁ, ହଁ। ହେ, ନମ୍ବର ଦେଇଛନ୍ କେ? No, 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 no. କେତେ ଟଙ୍କା ଆପଣ ଅଛନ୍ତି? ହରି ବୋଲ। ହରି ବୋଲ। ଆଉ ଥରେ ଗୋ ମାମୁଁ। ହରି ବୋଲ। ଆଉ ଥରେ ଗୋ ଫୁଲା। କାଣା କହିଥିଲୁ ରେ ନନୀ? ନି ଜାନୁ କେ? ନାଇଁ ବୁଆ। ସେଟା ଗୋ ଦଦା। ସେଟା ବୋଲେ କାଣା? ସେ ହିଲ୍ ଚପଲ। ହିଲ୍ ଚପଲ। ହେଟା ମାନେ ଜଙ୍ଗଲ ତେ ମିଲବା କେ? ନାଇଁ ତ। ଚପଲ ଗୁଟେ ବାଟେ ପାଇଥିଲି। ହଁ। ଯେ ଗୁଟେ କାରଣ ଲାଗି ନି ଆନି। ବାଟେ ପଡ଼ିଥିଲା ଖଲା ଛଲା ଭଟା ଲକେ। କେନ୍ ଧାଙ୍ଗରି ଟୁକେଲ ମଲାଟା ଭେଲ ବଲା ତୁଲା କରାଇଛି। ଓହୋ। ଗୋଟେକ ବଲି ବହେନ ସେତ ଭୂତ ଭୂତା ଲାଗଲା ବୋଲେ ହେନ୍ତା ବି ତ ଇ ଡେଗା ସେ ତିନ୍ ଗଡ଼େ। ଏ ବନେ। ନାରାୟଣ କେନ୍ତା ଡେଗା ଲାଗୁ ବୁଆ, ଡର କାକେ ନାଇଁ? ମୁଇଁ କେନ୍ତା କଲି, ତୁମେ ଫେର କେନ୍ତା କରିଛ ଯେ? ସେ କଥା ତ। ମାମୁଁ ଗୋ, ହେ କହିଥିନି କଥା ଗୁଟେ ମା, ଆନି ଦେବ ଚିନା ଗୁଟେ ଗୋ, ଆନି ଦେବ ଚିନା ଗୁଟେ ଗୋ। ହେ କହିଥିନି କଥା ଗୁଟେ ମା, ଆନି ଦେବ ଚିନା ଗୁଟେ ଗୋ, ଆନି ଦେବ ଚିନା ଗୁଟେ ଗୋ। ସେଇ କଥା, ସେଇ କଥା ମୋର ମନେ ପଡ଼ିଲା ଗୋ ଦଦା। ଛାତିଟା ମୋ ଧକ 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 ଧଡ଼କି ଗଲା। ଏ ଛାତିଟା ମୋର ଧକ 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 ଧଡ଼କି ଗଲା, ଗଲା, ଗଲା। ଏ ହେ, ଫୁଟଫୁଟି ଗଲା ହାର୍ଟଟା। ୱାଇ, ୱାଇ। ଏ ହେ, ଫୁଟଫୁଟି ଗଲା ହାର୍ଟଟା। ଏ ଖାଇତିନି କି ପିଇତିନି, ହଏ କବାଣୀ। ଆଗୋ ମାଣି। ୱା, ୱା। ଏ ହେ, ମିଛେ ହଉଛୁ ସର୍ଦା, ମିଛେ ହଉଛୁ ସର୍ଦା, ମିଛେ ହଉଛୁ ସର୍ଦା। ଏ ହଏ ଗୋ ମୋର୍ ହଏ ଗୋ ମୋର୍ ନାରକିଟେ ଭା। ଆଜ୍ ନାଇଁ ହେଲେ କାଲକେ ହେମା। ହଏ, ହଏ। ହେବୁ କେଁ? ନାଇଁ। ହେବୁ କେଁ? ନାଇଁ। ଏ କାଁ ବୋଲୁଛେ? କାଁ ବୋଲବା? ଏ କୁଦୁ କୁଦୁ ଭୋଟ ସାଗିରା କଲା କଲା କରି ଭୋଟ ସାଗିରା। ହଁ, ହଁ। ଏ ଗାନା ଏରି। ଏ ଗାନା ଏରି, ତେଲ ଟିକେ ଦେ ସୁଆଁରୀ। ଗୋ ମା। ଏ ଆମର ଗାନା କୁଇ ଭାଲ ଢାବଲା ଗଞ୍ଜା ନାଇଁ ଚାହଲ। ହଏ ଗୋ। ଏ ଗାନା ମାନଲା ତୋର ଘର ଦୁଆର କେ ସମଲା। ହଁ, ହଁ। ଏ ଗାନା ରଇନା ଭଟ୍ଟା ଶୁଇଲା ପିଲା କେ ଜଲଦି ଉଠା। ହଏ ଗୋ। ଗାନା ପାତି ମାଲ ଚାଲି ଯାଉଛେ ଆଛା ମାଲ। ହଏ ଗୋ ମାମୁଁ। ହଁ। ତୁଇ ମୋର୍ ଭାଇ କେ ହେଟା, ଇଟା ଭଲ୍ ଚଲନ କରିଛୁ କେଁ? ମୁଇଁ କହୁଥିନି ଗୋ ବୁଆ। କିଛି ଖଣିଆ ଦଣିଆ କରିଛୁ ଯେ। ଏଟା ଖଣିଆ। ଇଟା ମାନେ ଭଲ୍ କାମ କରିଛୁ। ମୁଇଁ ନି ସେ, ହେ ମତେ ଦେଖ, ପଛେ ଦେଖ ମା, ଏ ଲାଇନ୍ ନାଇଁ ମାର। କିଏ ରେ? ମତେ ଦେଖ, ପଛେ ଦେଖ ମା, ଏ ଲାଇନ୍ ନାଇଁ ମାର। ଓଏ, ଓଏ। ଏ ରଖିଛେ କେଡ଼େ ଯତନେ। ଏ ରଖିଛେ କେଡ଼େ ଯତନେ। କାଣା? କାଣା ବୋଲୁଛୁ କେଁ? କାଣା? ହେ ମୋର୍ ଗୁରା ଗୁରା ଦୁଇଟା ଗାଲେ ଦେବ ରେ ଚୁମା। ମତେ ଦେଖ, ପଛେ ଦେଖ ମା, ହେ ଲାଇନ୍ ନାଇଁ ମାର। ଠେସୁଛ ଗୋ ବୁଆ ମାନେ। ଆର୍ ଯାଉନ ନା, ତମକେ ବି ଠେସବେ ଏନ୍ତା କରି ବାବୁ ମାନେ। ଆର୍ କ୍ୟାସିଓ ବାଲାକେ ଫେଭର ଜନମ କରବା। ଚିଙ୍ଗରି ଦେ ପରେ। ଏ ନନି, ତୋର ବହୁ କାହିଁ ଗଲା ରେ? ହେ ରୁମରେ କାଁ କରୁଛେ? ଘରେ ଅଛନ୍। କେତେବେଲୁ ଆସଲେ, ବାରଣ୍ଡାକେ ଆସ୍ତା କି ନି? ନାଲୋ, ମୋର୍ ବହୁ। ଗାନ୍ଦା ପିଲା। ଗାନ୍ଦା ପିଲା। କାଣା ହୋ, ଗାନ୍ଦା ପିଲା। কি করে? ସେ ଆମର୍ ଡମରୁ ପରାବ ହୁଏ। ତମର ତ? ହଁ, ହଁ। ହଁ। ପଲନା ଗାଁର। ହଁ, ହଁ। ଜାବଡ଼ା ତାନ କାଣ୍ଡି ପରେ ମା। କେତେ ଟଙ୍କା ଆପଣ କରିଛନ୍ତି, ଏକ ବାର ହରି ବୋଲ। ହରି ବୋଲ। ମା ଦକ୍ଷିଣ କାଳୀ ଭଜନ୍ତ, ଏକ ବାର ହରି ବୋଲ। ହରି ବୋଲ। କାଁ କାଁ ଭାଷା ମା ଏଟା? ଏ ନାନୀ, ସୁର ନାନୀ, କବାଟ ହିଟା ତୋର ଗା, ଆସିଛେ ଦଦା ଗା ତୋର, ମୁଇଁ ତ ସତେ ଗା ଦଦାରେ ତୋର। ଏ ନାନୀ, ସୁର ନାନୀ, କବାଟ ହିଟା ତୋର ଗା, ଆସିଛେ ଦଦା ଗା ତୋର, ମୁଇଁ ତ ସତେ ଗା ଦଦାରେ ତୋର। ଏ କୋଲୋ କୋଲୋ ଡେରି ଆସି ଗାଁର ବରମା। ଏ କୁଲୁ କୁଲୁ ଡେରି ଆସି ଗାଁର ବରମା। ଦଦା ଗୋ ରସିଆ ମୋର, ଦଦା ଗୋ ରସିଆ ମୋର। ଏ ନାନୀ, ସୁର ନାନୀ, କବାଟ ହିଟା ତୋର ଗା, ଆସିଛେ ଦଦାରେ ତୋର। ମୁଇଁ ତ ସତେ ଗା ଦଦା ତୋହର। ଆରେ ଉଠା ତୋର ବହୁକେ, ଖୋଲବା ଖିଡ଼କିକେ ଗା। ବୁଢ଼ା ମୁଇଁ ଥରି ଗଲି ନା, ବୁଢ଼ା ମୁଇଁ ଶୀତ ହେଲି ନା। ଭୁଗା ଏଡ଼େ ମୁହଁ କରିଛେ ମୋର୍ ବହୁ ମା। ଧରିଛେ ଉମେଇ ଜୁଏ। ଉଠା ତୋର ବହୁକେ, ଖୋଲବା ଖିଡ଼କିକେ ଗା। ବୁଢ଼ା ମୁଇଁ ଥରି ଗଲି ନା, ବୁଢ଼ା ମୁଇଁ ଶୀତ ହେଲି ନା। ଏ ଭୁଗା ଏଡ଼େ ମୁହଁ କରିଛେ ମୋର୍ ବହୁ ମା। ଧରିଛେ ଉମେଇ ଜୁଏ। କନିଆ ନାଇଁ ବଏଲେ ନାଇଁ ବଲବା, ହେ ମେଜି ନାଇଁ ବଏଲେ ନାଇଁ ବଲବା, ହେ ଡାର୍ଲିଂ ନାଇଁ ବଏଲେ ନାଇଁ ବଲବା, ହେ ମୋର୍ ୱାଇଫ ନାଇଁ ବଏଲେ ନାଇଁ ବଲବା। ଘର ଚଲାବ ମୋର ଗା, କୁଆକରେ କନିଆ ହେବୁ ମୋର ଗା। ଆମର୍ ନକ ଚକା ଲାଗିଛେ, ଘର ଚଲାମି। ଆର୍ ଗୀତେ କହେ ଡମରୁଧର, କନ୍ଦ ବାହାଲେ ଘର ଗା। ଆସିଛେ ଦଦା ଗା ତୋର, ମୁଇଁ ତ ସତେ ଗା ଦଦାରେ ତୋର। ଦଦା ଗୋ ରସିଆ ମୋର, ଦଦା ଗୋ ଭେବା ଗୋ ମୋର। ଡାକ୍ ତୋର ବହୁକେ, ଜଲଦି ଯା। ମୋର୍ ଦଦା ଆସଲାନ, ଯା। ହାଟା ତ ଦାଦୁ ନାଇଁ ହୁଏ। ଓ କନିଲୋ ସୁରବନୀ। କହୁଛ। ଏ ମା, ତୁମର ଦାଦା ଆସେନ୍ ଯେ ମୋର କେଁ ଚିରି ହେଇଗଲା।